ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ମୁଇଁ ତ ବହୁତ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲରେ ଥିବେ ଆଉ ବହୁତ ଖୁସିରେ ବି ଥାଉନ୍। ଆଉ ଗୁଟେ ନୂଆ ଆଣ୍ଡ ଫ୍ରେଶ୍ ବ୍ଲଗ୍କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଆଜିର ସକାଲର ମର୍ଣ୍ଣିଂ ଟାଇମ୍। ତ ସକାଲୁ ସକାଲୁ ମୁଇଁ ଚାଲିଥିଲା ମୋର୍ କାମ୍ ଧାମ୍। ତ ସକାଲୁ ମୁଇଁ ପୂଜା ପୂଜି କଲି ଆଉ ଆସଲିନ, ଗାଧି ଗୁଧା କରି ଆସଲି ଆଉ ପୂଜା କଲି। ପୂଜା କରି ସାରିଲା ପରେ ତ ଆଉ କାଁ କାମ୍, ରନ୍ଧା ଘରକେ ଏକା ପଶବ। ତ ରନ୍ଧା ଘରକେ ଢୁକଲ ବେଲେ ଆଉ ନାଇଁ ବାହାରି ହୁଏ। ତ ରନ୍ଧା ବଢ଼ା ଆଜି କର୍ମୁ। ଆଜିକା ଯେହେତୁ ଜାନୁଆରୀ 26, ମୋର୍ ଭିଡିଓଟା ଲେଟ୍ରେ ଯାଉଛେ। ଭିଡିଓଟା ଯେତେ ଜଲ୍ଦି ଜଲ୍ଦି ଦେମି ବେଲେ ବି ନାଇଁ ହେବା। କାଁ ହେଲା ଯେ ଗୁଟେ ଗୁଟେ କରି ଭିଡିଓ ସବୁ ଦେବାର୍କେ ପଡ଼୍ସି କି ନି ବେଲେ ହେଥିର୍ ଲାଗି ନାଇଁ ଦେବା। ଆଜ୍ ଜାନୁଆରୀ 26, ସ୍ୱାଧୀନତାତନ୍ତ୍ର ଦିବସ। ତ ଚାଲୁନ୍, ଆଜିର ଗାଁ ବୁଲବେ ଛୁଆମାନେ, ତ ଆପଣମାନଙ୍କର ସାଙ୍ଗେ ଟିକେ ସେଟା ମୁଇଁ ସେୟାର କରିଛେଁ, ଦେଖିବେ ଲାଷ୍ଟକେ ସେ କ୍ଲିପ୍ଟା ଅଛେ। ତ ଏଇଟା ଦେଖୁନ୍, ମୁଇଁ ସକାଲୁ ସକାଲୁ ଛାନୁଥିଲି ଫୁଲକୁବି। ତ ଏଇଟା ଫୁଲକୁବି ଛାନିକି ତରକାରୀ ବନାମି। ଆଉ କି ନାସ୍ତା ପତର୍ ଆମର ସବୁ ହେଇଥିଲା, ଏଇନା ଚାଉଲ୍ ବରା ବନା ହେଇଥିଲା। ତ ସେଟା ମୁଇଁ ନୁହେଁ ଖାଉଁତାଲ୍, ଛୁଆମାନେ ଆସ୍ଲେ କିରି ଖାଏମୁ। ତ ଗାଁର ଛୁଆମାନେ ଆସ୍ବେ, ତେହେରୁ କି ବାବୁମାନେ ତ ଚନା ବାହାର ପଢ଼ି ଯାଏସନ୍ ଶିଶୁ ମନ୍ଦିର, ତାକର୍ ମାନେ ଅଲଗା ଗାଁ, ତାକର୍ ଭିଡିଓଟା ମୁଇଁ ନାଇଁ କରିନ। ଗାଁର ଛୁଆମାନଙ୍କର ଯେନ୍ଟା ହାଇସ୍କୁଲ ଆଉ ଏମ୍ଇ ସ୍କୁଲର ଭିଡିଓ କରାହେଇଛେ, ତ ଆପଣମାନେ ସେଟା ଏକା ଦେଖିବେ। ତ ସକାଲେ ଫୁଲକୁବି ତରକାରୀଟା କରବାର୍ ଲାଗି ମାନେ ସକାଲର ତାର୍ ମାନେ ରନ୍ଧା ବଢ଼ା ଚାଲିଥିଲା। ଆଉ କିନି ଫୁଲକୁବି ତରକାରୀ କରିନେମି ଆଉ ଶାଗ୍ କରମି। ଆଉ କାଣା କାଣା କରମି ଆପଣମାନଙ୍କର ସାଙ୍ଗେ ସେୟାର କରମି, ଆପଣମାନେ ଦେଖିବେ। ତ ଆପଣମାନଙ୍କୁ ଯଦି ମୋର୍ ଭିଡିଓଟା ଭଲ୍ ଲାଗ୍ସି ବେଲେ ଫ୍ରେଣ୍ଡ, ଲାଇକ୍, ସେୟାର, କମେଣ୍ଟ କରବାରଟା ବିଲକୁଲ ନାଇଁ ଭୁଲବେ। ଆଉ ଯଦି କେହି ନୂଆ ଅଛନ୍ ବେଲେ ପ୍ଲିଜ୍ ଯାଇକରି ସବସ୍କ୍ରାଇବ୍ କରିନେବେ, ସବସ୍କ୍ରାଇବ୍ ନୁହେଁ କରନ୍ ବେଲେ। ଆଉ ଆପଣମାନଙ୍କର ସପୋର୍ଟ ତ ମତେ ନିହାତି ଦରକାର ଫ୍ରେଣ୍ଡ, ଆଉ ଆପଣମାନଙ୍କର ସପୋର୍ଟ ବିନା ମୁଇଁ କିଛି ବି ନୁହେଁ ସେ। ଆପଣମାନଙ୍କର ଏତିକି ଭଲ ପାଇବାର ମିଲୁଛେ ବୋଲି ଭିଡିଓଟେ କରବାର୍ ଲାଗି ମତେ ଇଚ୍ଛା ଲାଗୁଛେ ଆଉ ବହୁତ ହି ଭଲ୍ ଲାଗ୍ସି ଆପଣମାନଙ୍କର କମେଣ୍ଟ ଆଉ ଯେନ୍ତା ଭ୍ୟୁ ଦେଖିଲେ ଭଲ୍ ଲାଗ୍ସି। ତ ଏଇଟା ଦେଖୁନ୍, ପାତଲଘଣ୍ଟାକେ ମୁଇଁ ଆନଲିନ, କାଟମି ଏଟା ଆଉ ଇହାଦେ କୁବିକେ ପହଲା ଛାନି ନେସି। ଦୁଇଥର କରି ଛାନମି, କାଁ ହେଲା ବେଶୀ ଟିକେ କୁବି ହେଇଛେ, ସମସ୍ତେ ଖାଇବେ। ତ ଏଟା ଛାନମି ବୋଲିକି କରୁଥିଲି ଆଉ ଇଆଡ଼େ କରେଇନ ମୁଇଁ କାଁ ଗୋଟେ ବସେଇଥିଲି, ମତେ ଲାଗୁଛେ ସୁନ୍ ନାଇଁ ପଡ଼ବାର୍ ଇହାଦେ। ତ ହଁ, ଶାଗ୍ ବନେଇଥିଲି, ତ ସେଟା ଅଛେ। ତ ଏଇଟା ଦେଖୁନ୍, ଇହାଦେ ଫୁଲକୁବି ନାଇଁ କରେ ବୋଲୁଥିଲି, ଛୁଆମାନଙ୍କର ଲାଗି ଭାଜି ନେମି ଆଲୁ କି କାଣା ଗୁଟେ ବୋଲୁଥିଲି ବେଲେ ବାବୁମାନେ ବେଲେ କିନି ଫୁଲକୁବି ବେଲେ ତ ସେମାନଙ୍କର ଲାଗି ଫେର୍ କଲି। ନାଇଁ କିନି ଆଗରୁ ନୁ ଏକା ମୁଇଁ ଫୁଲକୁବିକେ ତରକାରୀ ବନେଇଥିତିନ, ଯେତେବେଲେ ଆନଲିନ ସାମାନ ତ ହେତେବେଲେ କରିସାରିତିନ। ଆଉ ଲାଇନ୍ ଆଜିକା ନାଇଁ ଥାଇ କିନି ବେଲେ ହେତିର୍ ଲାଗି ମୋର୍ ଲେଟ୍ ହେଇଗଲା ରନ୍ଧା ବଢ଼ା। ଏଇଟା ଦେଖୁନ୍, ମୁଇଁ ପାତଲଘଣ୍ଟା କେନ୍ତା କାଟି ନଉଛେଁ ଯେ, ତ ମୋର୍ ଚକୁ ଟିକେ ଜଷ୍ଟ ନାଇଁ ଲାଗବାର୍, ବୁଥ ହେଇଗଲାନ ମତେ ଲାଗୁଛେ, ହେତିର୍ ଲାଗି କିନି କାଟଲା ବେଲେ ଟିକେ ଟାନ୍ ହଉଛେ। ତ ତାର୍ ବାପାକେ କହେମି ଅଲଗାଟା ଗୁଟେ ଅନେ ବୋଲମି। କାଁ ହେଲା ଯେ ଚକୁଟା ବହୁତ ଦିନ ହେଇଗଲାନ, ଏଟା ବଲାଙ୍ଗୀର ଯାଇଥିନୁ ବେଲେ ସେନୁ ମୁଇଁ ଆନିଥିଲି ମାର୍କେଟନୁ। ଆଉ ଏଟା ଚକୁଟା ବହୁତ ବଢ଼ିଆ ଲାଗୁଥିଲା। ଲେକିନ୍ ଇହାଦେ ଛୁଆମାନେ କିନି ଯେତେବେଲେ ଜାଣା ଦେଖବ ତାକର୍ ତୁନ୍ ଶାଗ୍ ଖେଲା ଖୁଲି ଗଛ୍ ଖୁଟ୍ କଟାକୁଟି ଚାଲିଥିସି। ତ ମୋର୍ ଚକୁ ନେଇ ଯାଏସନ୍ ବେଲେ ହେନ୍ତା ହେଇଯାଏସି। ଆଉ ଚକୁ ନାଇଁ ହେଲେ ମୁଇଁ ବିଲକୁଲ ବି କାଟି ନାଇଁ ପାରେ। ଉଠ୍ ବସ୍ କେତେ ଥର ହେଉଥିବ, ତ ହେଥିର୍ ଲାଗି ମୁଇଁ ଠିଆଡୁ ମତେ କାମ୍ ଭଲ୍ ଲାଗ୍ସି, ତ ହେଥିର୍ ଲାଗି ମୁଇଁ ଚକୁରେ ସବୁ କଟା ବଛା କରସି। ଆଉ ସେ ଚପିଂ ବୋର୍ଡ ବି ଯେନ୍ ଘିନିଥିଲି ସେଟା ବି ଛୁଆମାନେ କେଚେଚା କରି ସାରିନ, ସେଟା ହେଥିର୍ ଲାଗି ଅଲଗେଇ ନେଇଛେଁ, ନୂଆଟା ଗୁଟେ ଆନଲେ ଫେର୍ ଯାଇକି ସବୁ କରମି। ଆଉ ସିଆଡ଼େ କିନି ଚୁଲିରେ ବନେଇଛେଁ କଲରା ଭଜା, ଯେନ୍ଟା କି ଛୋଟ୍ ଛୋଟ୍ କଲରା ଯେନ୍ଟା ଆନିଥିଲେ। ତ ସେଟା ଲାଇନ୍ ନାଇଁ ଥାଇ ବେଲେ ଚୁଏଲ୍ ଜାଲିଥିଲୁ ବେଲେ କି ଗ୍ୟାସ୍ ତ ନାଇଁନ, ବେଲେ ହେଥିର୍ ଲାଗି ଚୁଏଲ୍ରେ କରିନେମୁ ବୋଲିକିରି ସେଟାକେ ଆଉ ନାଇଁ ଅଲଗେଇନ, ସେତୁ ଏକା ଭାଜି ପକଉଛୁଁ। ଆଉ ଆଜିର ଭିଡିଓରେ କିନି ଆପଣମାନଙ୍କୁ ବହୁତ ବଢ଼ିଆ ଲାଗ୍ବା ଆମର୍ ଗାଁର ଛୁଆମାନଙ୍କୁ ଦେଖିକରି। ତ ଖୁସ୍ ଲାଗ୍ସି ନା, ଗାଁ ଭିତରେ ଯେତେବେଲେ ବୁଲସନ୍ ଭଲ୍ ଲାଗ୍ସି। ଏନ୍ତା ଗାଁରେ ଯେନ୍ ଜିନିଷ୍ ହଉଥିସି, ଜାଣା ବି ହଉ, ଭଲ୍ ଲାଗ୍ସି। ତ ଏଇଟା ଦେଖୁନ୍, ଇହାଦେ କରିନେମି। ଆପଣମାନଙ୍କୁ ଯଦି ମୋର୍ ଭିଡିଓ ଭଲ୍ ଲାଗ୍ସି ବେଲେ ଫ୍ରେଣ୍ଡ, ପିଆରା ସା କମେଣ୍ଟ ଗୁଟେ ସିଓର କରବେ। ତ ଭିଡିଓରେ କଣ୍ଟିନ୍ୟୁ ଥୁନ୍ ଆଉ ଆଗକେ ଦେଖୁନ୍ କାଣା କାଣା ଅଛେ, କାଣା କାଣା ନାଇଁ, ଆଉ ସ୍କିପ୍ କରିକିରି ନାଇଁ ଦେଖିବେ, ଫୁଲ୍ ୱାଚ୍ କରବେ, ଜାନିପାରବେ ଭିଡିଓରେ କାଣା ଅଛେ, କାଣା ନାଇଁ। ତ ଚାଲୁନ୍, ଆଜିର ବ୍ଲଗ୍ରେ ଆପଣମାନେ କଣ୍ଟିନ୍ୟୁ ରହୁନ୍ ଫ୍ରେଣ୍ଡ। ତ ବାବୁମାନେ ଆସିଗଲେନ, ତ ଇହାଦେ ମୁଇଁ ନାସ୍ତା ପତର୍ ନେମି, ଖାଏମୁ। ଆଉ ବାବୁମାନଙ୍କର ଆବାଜ ମତେ ଶୁଭଲାନ, ତ ହେଥିର୍ ଲାଗି ମୁଇଁ ବାଢ଼ି ପକାସି ବଇନି। ଆଉ ଦେଖୁନ୍, ଏଟା ଆନି ବି ସାରିଲିନ ବେଡରୁମ୍କେ। ତ ଆମେ ସମସ୍ତେ ମୋର୍ ବେଡରୁମ୍ ଭିତରେ ଖାଏସୁଁ। ଆଉ ଦେଖୁନ୍, ଏଟା ଆରବ ଆଉ ମୁଇଁ ଖାଉଥିନୁ, ଆଉ ଅର୍ଣ୍ଣବକେ କହିଲି ଭିଡିଓ ଟିକେ କର ତ ବଇନି, ସେ ଖାଇସାରିଥିଲାନ ବେଲେ ସେ ଚାଉଲ୍ ବରା ନାଇଁ ଖାଏ ବେଲେ ସେ ମୁଢ଼ି ଖାଏଲା। ତ ଏଟା ଆମେ ବସିକିରି ଖାଉଥିନୁ, ଆଉ ସେ ନାଇଁ ଖାଏ ବେଲେ, ହଁ, ନାଇଁ ଖାଅ ବେଲେ ନାଇଁ ଖାଅ ବଇଲି ବେଲେ ସେ କହେଲା, ଫେର୍ ପଛେ ଖାଇମି ମମି ବଏଲା ବେଲେ ହଁ ବଇଲି ତାହାକେ। ତ ଏଟା ଦେଖୁନ୍, ଆମେ ଖାଉଥିନୁ, ଚନା ତରକାରୀ ବନା ହେଇଥିଲା, ଆଉ ଲାଲି ଚାହା ଥିଲା, ଆଉ ଥିଲା ଚାଉଲ୍ ବରା। ଆଉ ଚାଉଲ୍ ବରାଟା ଆଜିକା ବହୁତ ଟେଷ୍ଟ ଲାଗୁଥିଲା, ବଢ଼ିଆ ଲାଗୁଥିଲା। ତ ଏଟା ମୁଇଁ ଖାଇ ପକଉଥିନି, ଆଉ ମତେ ଭଲ୍ ଲାଗଲା ତ ହେଥିର୍ ଲାଗି ମୁଇଁ ବି ଖାଏଲି। ଆର୍ ତାପରେ ରନ୍ଧା ଘରକେ ମୁଇଁ ଫେର୍ ପଲେଇ ଆଇଲିନ। ଆଉ ଦେଖୁନ୍, ରନ୍ଧା ଘରନୁ ଯେନ୍ ବସେଇଥିଲି ନିକେ ପିତାଫଲ୍, ତ ଯେନ୍ଟା କର୍ଲା ଭଜା, ତ ସେଟାକେ ଟିକେ ଫେର୍ ଘାଣ୍ଟି ନେସି ବୋଲଛେଁ। ଆଉ ଘାଣ୍ଟି ନେଲି, ଏଟା ଦେଖୁନ୍ ଶାଗ୍ ହେଇଗଲାନ। ତ ଏଟା ଶାଗ୍ ଏନ୍ତା ଲଦର୍ ବଦର୍ ହେଇଥିଲେ ଭଲ୍ ଲାଗ୍ସି। ବାଇଗନ୍ ପାତଲ୍ଘଣ୍ଟା ଦେଇକିରି ମୁଇଁ କରିଥିଲି। ଆଉ ଏଟା ଥିଲା ପଖାଲ୍। ତ ଇଆଡ଼େ ଛାନିଆ, ତାର୍ ମାନେ କୁବି ଯେନ୍ଟା ନିକେ ଛନା ହଉଛେ। ତ ଏଟା କୁବିକେ ଛାନି ସାରିଲେ ନିକେ ତାହିରୁ କର୍ମି ତରକାରୀ। ତ ଆମର୍ ଘରେ ସମସ୍ତେ ଏନ୍ତା ତେଲେ ଯଦି ଛାନ୍ଲେ କି ଖାଏସନ୍, ଭଲ୍ ପାଏସନ୍ ତାର୍ ମାନେ, ଆଉ ଭଲ୍ ଲାଗ୍ସି ବଲସନ୍ ବୋଲି ଖାଏସନ୍। ଆଉ କିନି, ଆଉ ଯଦି ସିଝେଇ ହେଲେ ହେତ୍କି ପସନ୍ଦ ନାଇଁ କରନ୍, ତ ହେଥିର୍ ଲାଗି ମୁଇଁ ଛାନିକି ସବୁ ଜିନିଷଟା କରସି। ଆଉ ଦେଖୁନ୍, ଏଟା ମସଲା, ପିଆଜ୍ ପହଲା ଦେଇକିରି ତାହିରୁ ମସଲା ଦେନି। ମସଲାରେ ଦେଇଥିନି ଲେସୁନ୍, ଜିରା, ଆଉ ହେନ୍ତା କରି ଗ୍ରାଇଣ୍ଡରରେ ପିସେଇ ନେଇଥିନି। ଆଉ ତାହିରୁ ମସଲାକେ ଭାଜି ନେଲି। ମସଲା ଭାଜି ହେଇ ସାରିଲା ପରେ ଦେନି ପାତଲ୍ଘଣ୍ଟା। ପାତଲ୍ଘଣ୍ଟା ଇହାଦେ ବିଦି ସାରିଲେ ତାହିରୁ ଦେନି କୁବି। ତ ଦେଖୁନ୍, କୁବି ବି ଦେଇ ସାରିଲିନ। ଆଉ କୁବି ଏନ୍ତା ହେଇଥିବା, ପାଏନ୍ ପୁନା ନାଇଁ ଦିଏ, ପାଏନ୍ ଦେଲେ ମତେ ଭଲ୍ ନାଇଁ ଲାଗେ। ଏନ୍ତା ଶୁଖା ଶୁଖା କରସି ସବୁ ଜିନିଷ୍। ତ ଯେନ୍ତା କି ଆମ ଘରର୍ ଲୋକ୍ ବୋଲସନ୍ ହେନ୍ତା କଲେ ପର୍ଟିକୁଲାର କାମ୍। ତ କିଏ ପାରେ ବନା ବିଛନା ସେ ବୋଲୁଥିବା ଯେ କାଣା ବୋଲେ, ତ ଝୁଲ୍କେ ପସନ୍ଦ ନାଇଁ କରନ୍ ମାନେ କିଏ ବୋଲେ, ହେଥିର୍ ଏନ୍ତା କରସୁଁ ସବୁ ଜିନିଷ୍କେ। ତ ଦେଖୁନ୍, ଇହାଦେ ହେଇଗଲା ମୋର୍ କୁବି। ତ ଏଥିରେ ଉପରେ ଦେଇଦେମି ଧନିଆ ପତର୍ ଆଉ ଦେଇଦେମା ଏଭରେଷ୍ଟ ଟିକେ, ଆଉ ତାହିରୁ ସରିଗଲା, ସବୁ କାମ୍ ସରିଯିବା ତାହିରୁ। ଆଉ ତାହିରୁ କାଣା ଅଛି ଫେର୍ ଦେଖାମି ଆପଣମାନଙ୍କୁ। ଆଉ ଏଟା ଦେଖୁନ୍, କୁବି ତ ସବୁ ହେଇଗଲା କି ନାଇଁ। ଦେଖୁନ୍, ଏହା ସବୁ ଜିନିଷ୍ ଦେଲି, ଧନିଆ ପତର୍ ଦେନି, ଏଭରେଷ୍ଟ ଦେନି, ଆଉ ଏଟାକେ ଇହାଦେ ଖାପି କରି ନେମା ଆଉ ରଖିନେମା। ଆଉ ଖାଇଲା ବେଲେ ଫେର୍ ଟିକେ ଗରମ କରିକି ତାହାକୁ ସମସ୍ତଙ୍କୁ ଦେଇନେମା। ତ ଆଜିକା ଜଲ୍ଦି ଖାଇବେ, କାଣା ଟାଇମ୍ ହେନ୍ତେ ବି ଜଲ୍ଦି ହେଇଥିଲାନ। ଆଉ ଆଜିକା ମୋର୍ ରନ୍ଧା ବଢ଼ା ବହୁତ ଲେଟ୍ ହେଇଥିଲାନ, କେନ୍ତା ଯେ 12, ହଁ, 12 ଉପରେ ହେଇଥିଲାନ, 12:30 ପାଖାପାଖି। ତ ଦେଖୁନ୍, ଇହାଦେ ଛୁଆମାନଙ୍କର ଭିଡ଼ିଓ ଟିକେ ମୁଇଁ ଦେଇନେଇଛେ, ଏମାନଙ୍କର କିନି ସକାଲେ କରିଥିଲି ଭିଡ଼ିଓ। ତ ଏଇଟା ଦେଖୁନ୍, ତାମାନେ ସ୍କୁଲ ଯିବାର୍ ଲାଗି ବାହାରିଥିଲେ ନ ତିନି ଜଣ, ତ ହେଟା ଟିକେ ମୁଇଁ ଭିଡ଼ିଓ କରି ପକେଇଥିଲି। ଆଉ ଛୁଆମାନେ ବହୁତ ଟେ ସୁନ୍ଦର ଦିଶଛନ୍ ନାଇଁ, ହ୍ୱାଇଟ୍ କଲର୍ ଡ୍ରେସ୍ରେ ଏକା ବଢ଼ିଆ ଦିଶଛନ୍। ବନ୍ଦେ ମାତରମ୍, ବନ୍ଦେ ମାତରମ୍, ବନ୍ଦେ ମାତରମ୍। ଜିନ୍ଦାବାଦ, ଜିନ୍ଦାବାଦ, ଜିନ୍ଦାବାଦ। ଜୟ କିଷାନ, ଜୟ କିଷାନ, ଜୟ କିଷାନ। ଜୟ, ଜୟ, ସୁଭାଷ ଚନ୍ଦ୍ର ବୋଷ କି ଜୟ! ସୁଭାଷ ଚନ୍ଦ୍ର ବୋଷ କି ଜୟ! ସୁଭାଷ ଚନ୍ଦ୍ର ବୋଷ କି ଜୟ! ଜବାହରଲାଲ ନେହେରୁ କି ଜୟ! ଜବାହରଲାଲ ନେହେରୁ କି ଜୟ! ଜବାହରଲାଲ ନେହେରୁ କି ଜୟ! ତ ଫ୍ରେଣ୍ଡ, ଦେଖଲେ ହାଇସ୍କୁଲର ଛୁଆମାନକୁ, ଇହାଦେ ଦେଖମା ଏମ୍ଇ ସ୍କୁଲର ଛୁଆମାନକୁ। ତ ଇଟା ପହଲା ମୁଇଁ ଚନା ଶାଗ୍ ଆନିଥିଲେ, ତ ଚନା ଶାଗ୍କେ ବାଛି ନେସି ବୋଲିକରି ନେଇକେ ଚନା ଶାଗ୍ ଇଟାକେ ବାଛି ବୁଛା ନେମି ଆଉ ରଖି ନେଇଥିଲା, କାଁଜେ ଫେର୍ ରାନ୍ଧି ହେବା। ତ ଚନା ଶାଗ୍ ଟିକେ ବୁଢ଼ା ହେଲା ବାଗିର୍ ହେଇଥିଲା ନ। ତ ଚାଲୁନ୍ ଦେଖମା ଏମ୍ଇ ସ୍କୁଲର ଛୁଆମାନକୁ। ତ ତେହେରୁ ଆମର୍ ଦେଖା ସାହା ତ ସବୁ ସରଲା। ତ ଦେଖୁନ୍, ଖାଇବାର୍ ଲାଗି ବସି ପଡ୍ଲୁନ। ତାର୍ ମାନେ ଭାତ୍ରେ ଥିଲା, ପଖାଲ୍ ଭାତ୍ କରିଥିନି, ଆଉ ଯେନ୍ଟା ଫୁଲକୋବି ତରକାରୀ, ଶାଗ୍ ଆଉ କର୍ଲା ଭଜା ଆଉ ବାଇଗନ୍ ଟେ ପୁଡ଼େଇ ନେଇଥିନି। ତ ଅନ୍ୟ ବାଇଗନ୍ ପୋଡ଼ା ବେଶୀ ଭଲ୍ ପାଏସି, ତ ଘରେ ଛୁଟି ଦିନ୍ ମାନକୁ ନେଇକା କରିନେଇଥିଲେ ବଢ଼ିଆ ହେସି। ତ ହେଥିର୍ ଲାଗି କିନି ମୁଇଁ ତାକର୍ ଲାଗି କରିନେଇଥିଲି। ତ ଆର ବେଲା କିନି ମୁଇଁ ଭୁଜି କରି ଯିମି ବେଲା ସେ ଭୁଜି କରି ଯାଇଛେ, ଆଉ ଇମାନେ ଖାଉଛନ୍। ଆର ବୋଲଛେ ଅର୍ଣ୍ଣବ ଖାଉଛେ, ଆଉ ତାର୍ ବାପା ବି ଆସି ଯାଇଥିଲେ ନ, ତାର୍ ବାପାକେ ବି ଦେଇ ନେଇଥିଲି ନ ପଖାଲ୍ ଭାତ୍। ତ ସେ ବି ପଖାଲ୍ ଭାତ୍ ଖାଏସନ୍, ତ ତାକୁ ବି ଦେଇଥିନି ଶାଗ୍, ଫୁଲକୁବି ତରକାରୀ ଆଉ ଦେଇଥିନି କର୍ଲା ଭଜା। ତ ସେମାନେ ଖାଉଛନ୍, ଇମାନେ ଖାଇସାରଲେ ତେହେରୁ ଯାଇକିରି ମୁଇଁ ଖାଏମି। ତ ମୁଇଁ ଖାଇଲା ବେଲେ ମୋର୍ ଭିଡ଼ିଓ କେହେ ନାଇଁ କରିନନ୍। ତ ବ୍ଲଗ୍ଟା ଇନୁ ଏଣ୍ଡ କର୍ମା ଫ୍ରେଣ୍ଡ, ଦେଖାମା ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍ରେ। ଟାଟା, bye bye.